ଜୁହାର ମୋର୍ ଭିଉଅର ମାନେ, ଆଉ I love you all ସମସ୍ତଙ୍କେ। ମୋର୍ ପୁଅ ବିରେଶ ନାଗକେ ଆପଣମାନଙ୍କର ସପୋର୍ଟ ଆର୍ ଭଲ ପାଇବା ଆଉ ଆପଣମାନଙ୍କର ଆଶୀର୍ବାଦ ସବୁବେଲେ ଆମେ କାମନା କରୁଛୁ। ମୁଇଁ ପହଞ୍ଚି ଯାଇଛେ ଆମର୍ ପଞ୍ଚାୟତ କାଣିହୁମାକେ, ଆଉ ଆଜି ମତେ ଦୁକାନ ବି ଖୋଲବାର ଥିଲା, ଆଉ ତାର୍ ସାଙ୍ଗେ ଆମ ଘର ଲାଗି ଚାଉଲ ଆଣବାର ଥିଲା। ଜୁବାଙ୍ଗ ଆର୍ ପଷ୍ଟିଗୁଡ଼ାକେ ଆଜି ଚାଉଲ ବଣ୍ଟନ କରାହଉଛେ, ଆଉ ଯେହେତୁ ମୋର୍ ବାପାକେ ଆଗକେ ଗାଏ ଚରେବା, ଛେଲ୍ ଚରେବାର ଡ୍ୟୁଟି ଅଛେ, ପାଲି ଅଛେ, ସେଥିର୍ ଲାଗି ଆଜି ହିଁ ଆମେ ନେଇକରି ଯିମୁ ଚାଉଲ ଆମର୍ ଘରକେ। ଫାର୍ଷ୍ଟ ତ ଆମକେ ଆମର୍ ରାସନ କାର୍ଡ ଦେବାର୍ ପଡ଼ସି ଗୋବିନ୍ଦ ବାବାକେ, ଆଉ ସେମାନେ ତାଙ୍କର୍ ଲେଖାପଢ଼ା କରସନ୍, ଆଉ ଆଗକେ ସେଲ୍ସମ୍ୟାନ ତାଙ୍କର୍ ଚାଉଲ ବଣ୍ଟନ କରସନ୍। ଆମର୍ ପଞ୍ଚାୟତରେ ସବୁଠାରୁ ବଡ଼ ସୁବିଧା ଇଟା ଏ କି ଚାଉଲ ଯଦି ଦିଆହଉଛେ ବୋଲେ ଟ୍ରାକ୍ଟର ସାହାଯ୍ୟରେ ଗୁଟେ ଗାଁକେ ଗୁଟେ ଟ୍ରିପ୍ କି ଦୁଇ ଟ୍ରିପ୍ ବି ହଉ, ଆମର୍ ପଞ୍ଚାୟତର ପ୍ରତିନିଧିମାନେ ହିଁ ତାଙ୍କର୍ ଉଦ୍ୟମରେ ଗାଁକେ ଘରକେ ପହଞ୍ଚେଇ ଦେସନ୍ ଆମର୍ ଖାଉଟି ଚଉଲଟା। ଆଜି ମାଣ୍ଡିଆ ବି ମିଲୁଛେ, ତ ମାଣ୍ଡିଆ ବି ଅବଶ୍ୟ ପଠେଇବେ। କିନ୍ତୁ ସିରିୟସଲି ଗାଏଜ୍, ଆକ୍ଚୁଆଲି ମାଣ୍ଡିଆ ଦିଆ ହଉଛେ ଯେ ଦଲାଲ ମାନେ ହେ ପାଖେ ଏକା ଲୋକମାନଙ୍କରନୁ କଲେକ୍ସନ କରିକିନା କିଣିକିନା ନେଇ ଯାଉଛନ୍ କମ୍ ଦରରେ। ଯେହେତୁ କ୍ୱାଲିଟି ବି ଏତେ ବେଷ୍ଟ ନେଇ କୁହାଯାଏ ମାଣ୍ଡିଆର, ତ ଲୋକମାନେ ବି ଦେଇ ଦୁଆ ଦଉଛନ୍। କାର୍ଡ ଦେଇ ସାରଲା ପରେ ମୁଇଁ ଅଧା ଘଣ୍ଟା ଖଣ୍ଡେ ଜଗଲି, ଆଉ ତାର୍ ପରେ ମୁଇଁ ଗଲି ଚାଉଲ ଆଣବାର୍ ଲାଗି। ତ ଆମ ଘରକେ ମିଲସି 35 କେଜି ଚାଉଲ, ମୋର୍ ବାପାଙ୍କର ହିସାବରେ, ମାଙ୍କର ହିସାବରେ। ଆଉ ତ 2 ମାସର ଦଉଛନ୍, ତ ମତେ 70 କେଜି ମିଳିଥିଲା। ତ ମୁଇଁ ଗୁଟେ ପ୍ୟାକେଟ, ନୂଆ ପ୍ୟାକେଟ ଗୁଟେ ଆଣଲି 50 କେଜିଆର, ଆଉ 20 କେଜି ଏକ୍ସଟ୍ରା ମୁଇଁ ଛିଣଲି ଗୁଟେ ବସ୍ତାନେ, ଆରୁ ମାଣ୍ଡିଆ 5 କେଜି ଆମକେ 2 ମାସର ମିଳିଥିଲା। ଗାଏଜ୍, ମୋର୍ ଅବହେଳା ଯୋଗୁଁ ମୁଇଁ ଭିଡିଓ ନାଇଁ ବନଉଥାଇ, ଆଗକେ କଣ୍ଟିନ୍ୟୁ କରବି, ଇଟା ମୋର୍ ବାଦା ଏ।